ଆକାଶବାଣୀ ସମ୍ବଲପୁର। ଜୁହାର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ ଅବସରେ ଆଏଜ୍ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ହିତାଧିକାରୀମାନଙ୍କୁ ସିଏମ୍ କିଷାନ ସାହାଯ୍ୟ ଟଙ୍କା ଦେବେ। ଭୁବନେଶ୍ୱର ଓଡ଼ିଶା କୃଷି ବୈଷୟିକ ବିଶ୍ୱବିଦ୍ୟାଳୟ ଓୟୁଏଟି ଠାନେ ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ଡିବିଟି ଜରିଏ ଚାଷୀମାନଙ୍କର ବ୍ୟାଙ୍କ ଖାତାକେ ସିଧାସଳଖ 2000 ଟଙ୍କା ଲେଖା ସାହାଯ୍ୟ ପଠାଯିବା। ଇଥି ରାଜ୍ୟର 52 ଲାଖ ଛୋଟ ଆର୍ ନାମମାତ୍ର ଚାଷୀ ଉପକୃତ ହେବେ। ସ୍କୁଲ ଛୁଆମାନଙ୍କର ଦୃଷ୍ଟି ସମସ୍ୟା ଆଉ ଟୁକେଲ ଛୁଆ ଆର୍ ମହିଳାମାନଙ୍କର ହିମୋଗ୍ଲୋବିନ୍ ସ୍ତର ଲାଗି ହେଉଥିବାର ସମସ୍ୟା ଦୂର କରବାର ଦିଗେ ମିଲିତ ପଦକ୍ଷେପ ବାବଦେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଜୋର ଦେଇଛନ୍। ଗଲାକାଲି ରାଜଭବନର ନ୍ୟୁ ଅଭିଷେକ ହଲ୍ ଠାନେ ହେଇଥିବାର ଦୃଷ୍ଟି ସମସ୍ୟା ନିୟନ୍ତ୍ରଣ ଆଉ ରକ୍ତହୀନତା ଦୂରୀକରଣ ବାବଦ ଗୁଟେ ବୈଠକ ଥି ରାଜ୍ୟପାଳ ଇ ବାବଦେ କହିଛନ୍। ଇଥିର୍ଲାଗି ଶିଳ୍ପ ସଂସ୍ଥା, ଏନଜିଓ, ବ୍ୟାବସାୟିକ ସଂଗଠନ, ଶିକ୍ଷାନୁଷ୍ଠାନ, ଚକ୍ଷୁ ଚିକିତ୍ସାଳୟମାନଙ୍କର ସହଯୋଗ ଲାଗି ରାଜ୍ୟପାଳ ଆହ୍ୱାନ ଦେଇଛନ୍। ବୈଠକ ଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା, ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ, ଦକ୍ଷତା ବିକାଶ ମନ୍ତ୍ରୀ ସମ୍ପଦ ଚନ୍ଦ୍ର ସ୍ୱାଇଁ ଆଉ ଅଲଗା ପ୍ରଶାସନିକ ଅଧିକାରୀମାନେ ଯୋଗ ଦେଇଥିଲେ। ଜାତୀୟ ଶିକ୍ଷାନୀତି 2020 ଅନୁସାରେ ଆଏବା ଶିକ୍ଷା ବଛରନୁ ପ୍ରାଥମିକ ସ୍କୁଲମାନକେ ପଢ଼ା ବହି ବଦଲିବା। National Curriculum for School Education ଢାଞ୍ଚା ଥି ଇସବୁ ବହି ତିଆର ହେବା ବୋଲି ବିଦ୍ୟାଲୟ ଆଉ ଗଣଶିକ୍ଷା ବିଭାଗ ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। ଇ ବାବଦେ ହେଇଥିବାର ଗୁଟେ ବୈଠକ ଥି ଯୋଗ ଦେଇକରି ମନ୍ତ୍ରୀ କହିଛନ୍, Odisha Curriculum Framework for School Education 2025ର ଅଗ୍ରଗତିର ସମୀକ୍ଷା ହେଇଛେ। ମିଲିଥିବାର ସୂଚନା ଅନୁସାରେ 1ନୁ 8 ଶ୍ରେଣୀ ତକ୍ ମୋଟ 55ଟା ପଢ଼ା ବହିକେ ବିକଶିତ କରାଯିବା। ସେଥିର୍ ଭିତରୁ 24ଟାର ପ୍ରସ୍ତୁତି ଶେଷ ହେଇଛେ, ଆଉ 32ଟା ଅନୁମୋଦନ ଅପେକ୍ଷାଥି ଅଛେ। ଛୁଆମାନକୁ ଇସବୁ ବହି ମାହାଲିଆ ଦିଆଯିବା ବୋଲି ମନ୍ତ୍ରୀ କହିଛନ୍। ପ୍ରାଥମିକ କୃଷି ସମବାୟ ସମିତି ପ୍ୟାକ୍ସ ଆଉ ନିବନ୍ଧକ ସମବାୟ ସମିତି ସଂଘ କାର୍ଯ୍ୟାଲୟ ଓଡ଼ିଶାର କମ୍ପ୍ୟୁଟରୀକରଣ ଉପରେ ଗୁଟେ ଦିନକିଆ କର୍ମଶାଳା ଆଉ ରାଜ୍ୟସ୍ତରୀୟ ସମୀକ୍ଷା ବୈଠକ ହେଇଯାଇଛି। ପ୍ୟାକ୍ସର କମ୍ପ୍ୟୁଟରୀକରଣ ହେବାର ଲାଗି ସମବାୟ ସଂରଚନା ବରକସ୍ ହେବାର ଥି ଲାଗିଛେ। ଡିଜିଟାଲ ପରିବର୍ତ୍ତନ ସମବାୟ କ୍ଷେତ୍ରର କାର୍ଯ୍ୟପ୍ରଣାଳୀକେ ଅତକା ପ୍ରଭାବୀ କରିଛେ, ଯେନ୍ଟା କୃଷକ ଆଉ ଗ୍ରାମାଞ୍ଚଳର ଲୋକକୁ ଋଣ ଆଉ ସରକାରୀ ସହଯୋଗ ଯୁଗାବାର ଥି ସାହାଯ୍ୟ କରୁଛେ ବୋଲି ସମବାୟ ବିଭାଗର କମିଶନର ଆଉ ଶାସନ ସଚିବ ରାଜେଶ ପ୍ରଭାକର ପାଟିଲ କହିଛନ୍। ଆଏଜ୍ ଗଣେଶ ପୂଜା। ଶ୍ରୀ ଗଣେଶଙ୍କୁ ବିଦ୍ୟାର ଦେବତା ଆର୍ ଅଗ୍ରପୂଜ୍ୟ ଭାବେ ଧାର୍ମିକ ଉତ୍ସବ, ଯଜ୍ଞ ପୂଜା ଆଉ ଶୁଭ କାମ ଥି ପହେଲା ପୂଜା କରାଯାଏସି। ଭୁଦ ମାସର ଉଜଲ ପଖର ଚତୁର୍ଥୀ ତିଥିନୁ ଦେଶର ଭିନ୍ ଭିନ୍ ଜାଗାନ 11 ଦିନ ତକ୍ ଗଣେଶ ପୂଜା ପାଲନ କରାଯାଏସି। ମହାରାଷ୍ଟ୍ରନ ଗଣେଶ ପୂଜାକେ ସେନର ସବୁନୁ ବଡ଼ ପରବ ଭାବେ ପାଲନ କରାଯାଏସି। ହାଇଦ୍ରାବାଦନ ଭିଲ୍ ଆଇଜଠାନୁ 11 ଦିନ ତକ୍ ପ୍ରଭୁ ବିଘ୍ନନାଶନଙ୍କର ପୂଜା ପାଲନ କରାଯାଉଛି। ଶିକ୍ଷାନୁଷ୍ଠାନମାନକେ ଗଣେଶ ପୂଜାର ଖାସ୍ ମହତ୍ତ୍ୱ ରହିଛି। ଗଣେଶ ଚଉଠି ଅବସରେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଦେଶବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ଜ୍ଞାନ, ବିଜ୍ଞାନ ଆର୍ ସମୃଦ୍ଧି ଦଉଥିବାର ଭଗବାନ ଗଣେଶଙ୍କର ପର୍ବ ଆମକୁ ନମ୍ର ଆଉ କର୍ତ୍ତବ୍ୟନିଷ୍ଠ ହେବାର୍କେ ଶିଖାସି ବୋଲି ରାଷ୍ଟ୍ରପତି ତାଙ୍କର ବାର୍ତ୍ତା ଥି କହିଛନ୍। ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ବରଗଡ଼ ଜିଲ୍ଲା ଆସିକରି ସର୍କିଟ୍ ହାଉସ୍ ସମ୍ମିଳନୀ କକ୍ଷନ ବିଭାଗୀୟ ଅଧିକାରୀଙ୍କର ସହିତ ଧାନ ଘିନା, ଚାଷୀ ପଞ୍ଜୀକରଣ ଆଉ ବିଭାଗୀୟ କାମକାଜର ସମୀକ୍ଷା କରିଛନ୍। ଜିଲ୍ଲାନ ଗଲା ବଛରନୁ ଇ ବଛର 8000ନୁ ଅତକା ଚାଷୀ ଧାନ ବିକ୍ରି ଲାଗି ପଞ୍ଜୀକରଣ କରିଛନ୍। ଇ ବଛର ଜିଲ୍ଲାନ ମୋଟ 1,63,727 ଜଣ ଚାଷୀ ପଞ୍ଜୀକରଣ କରିଛନ୍। ବାକି ଥିବାର ଚାଷୀମାନଙ୍କର ବାବଦେ ଜିଲ୍ଲାପାଳଙ୍କୁ ରିପୋର୍ଟ ମଗାଯାଇଛି। ରିପୋର୍ଟ ଆସଲା ଉତରୁ ସରକାର ଇ ଦିଗେ ବିଚାର କରବେ ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ଇ ଅବସରେ ମନ୍ତ୍ରୀ ଟୁକୁର୍ଲା ଠାନେ ଥିବାର ସାଇନ୍ସ ପାର୍କର ଉନ୍ନତିକରଣ ପ୍ରକଳ୍ପର ଶିଳାନ୍ୟାସ କରିଛନ୍। ଗଙ୍ଗାଧର ମେହେର ବିଶ୍ୱବିଦ୍ୟାଲୟ ଇଂରାଜୀ ବିଭାଗ ତରଫୁ ଭାରତୀୟ ଜ୍ଞାନ ପରମ୍ପରା ବିଷୟ ଥି ଗୁଟେ ଜାତୀୟ ସେମିନାର ହେଇଯାଇଛି। କାର୍ଯ୍ୟକ୍ରମ ଥି ମୁଖ୍ୟ ବକ୍ତା ଭାବେ ରମାଦେବୀ ମହିଳା ବିଶ୍ୱବିଦ୍ୟାଲୟର ଇଂରାଜୀ ବିଭାଗର ପ୍ରଫେସର ମଧୁସ୍ମିତା ପତି ଆଉ କୋଲକାତା ସେଣ୍ଟ ଜାଭିୟର ବିଶ୍ୱବିଦ୍ୟାଲୟ ପ୍ରଫେସର ଡକ୍ଟର ଅଶୋକ ମହାପାତ୍ରଙ୍କର ସହିତ ବିଶ୍ୱବିଦ୍ୟାଲୟର ଭାରପ୍ରାପ୍ତ କୁଳପତି ପ୍ରଫେସର ସୁଶାନ୍ତ ଦାସ, ଉପକୁଳ ସଚିବ ଡକ୍ଟର ଉମାଚରଣ ପତି ପ୍ରମୁଖ ଯୋଗ ଦେଇଥିଲେ। ଘୂର୍ଣ୍ଣିବଳୟର ପ୍ରଭାବ ଥି ଉତ୍ତର ପଶ୍ଚିମ ବଙ୍ଗୋପସାଗରନ ଥିବାର ଆଏଜ୍ ଗୁଟେ ଲଘୁଚାପ ହେଇଛେ। ଲଘୁଚାପ ପଶ୍ଚିମ ଉତ୍ତର ପଶ୍ଚିମ ଦିଗକେ ଗତି କରିକରି ଆହୁରି ବରକସ୍ ହେବା। ଇତାର ବଳେ ଦକ୍ଷିଣ ଓଡ଼ିଶାନ ଅତି ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଇତାର ପ୍ରଭାବ ଥି ଆଏବା 24 ଘଣ୍ଟା ଭିତରେ ରାଜ୍ୟର 10ଟା ଜିଲ୍ଲାନ ଘଡ଼ଘଡ଼ି ସହିତ ଜବର ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ସତର୍କ କରାଯାଇଛି। ସିଆଡ଼େ ହୀରାକୁଦ ଜଲଭଣ୍ଡାର ଏଛେନ୍ ଚାରଟା ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ାଯାଉଛି। ଆଏଜ୍ ସକାଲର 6 ବଜେ ତକ୍ ଜଲଭଣ୍ଡାରର ଜଲସ୍ତର 621.87 ଫୁଟ ରହିଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।